ତୋତେ ଦୁଇଟା ପଟାମି। ଦୁଇଟା? ହଁ। ବେଲେ ମୁଇଁ ତିନିଟା ପଟାମି। ସତେ? ହଁ। ଟାଇମ୍ ପାସ୍ ଲାଗି କାଁ କରବୁ ରେ? ଆଜି ମୋରଟା ନି ନେବୁ, ହେଁ? ଏ, ମୁଇଁ ଯେନ୍ଟା କି ଦେଖମି, ଏଟା କି ତୁଇ ନି ଦେଖବୁ କାଁ? ଟିକେ ଦେଖେଇ ଦେବୁ ହେଲେ କାଇଁ ଯିବା ରେ? କିନାରେ ପଟବେ କି ନି ପଟତ ରେ? ପଟବେ, ଟିକେ ଏନ୍ତା କରିଦେବୁ ନ, ପଟି ଯିବେ। ଗୁଟେ ଫାଲ ନାଇଁ ରେ, ଦୁଇ ଫାଲରେ ଏନ୍ତା କରିଦେମି। ଏ ଡାର୍ଲିଂ, ରହ, ସାଇ ଯିମା, ଟେକ। ଯେ ନା ବୋ, ତୋର ପରେ ସାବୁନ ନି ଥାଇ ବୋ। ବେଲେ ଇ ବୁଟା ସର ସର କାଣା ମାଖୁଛୁ ବୋ ତୁଇ, ଗାଁର ସବ କାଣା ମାଖୁଛୁ? ଖାଲି ସାବୁନ ଥି ବୁଟା ହେସି କେଁ? ସରଫ ଥି ବି ବୁଟା ହେସି। ହେଥିର୍ ମୁଇଁ ସରଫ ମାଖୁଛେଁ। ଶୁନ ତ। ହଁ। ସରଫ ମାଖିଛୁ? ହଁ। ବେଲେ ପାଙ୍କି ଟିକେ ଆ ତ ଶୁଙ୍ଘି ଦେଖମୁ। ଆଗ ଦିନ ଯିବ ପଦୁ ଦେଖା। ଦେଖ ତ ରେ, ହେ ଗାଡ଼ସୁଆ କେ ଦେଖ। ମୋର୍ ସାଙ୍ଗେ ଥିଲା, ଏଖେନ୍ ହେ ଟୁକେଲ୍ ସାଙ୍ଗେ ବୁଲୁଛେ, ଦେଖ। ତୋର୍ ସାଙ୍ଗେ ବି ଥିଲା? ହଁ ରେ। ହେ ଭଗବାନ, ହେ ତ ମୋର୍ ସାଙ୍ଗେ ହେଲେ ଥିଲା ରେ। କାଁ କହୁଛୁ ରେ? ସତେ ରେ, ମୋର୍ ସାଙ୍ଗେ ହେଲେ ଥିଲା ହେ। ଏ ଆଗୁନୁ କହି ନି ପାରୁଛି କି ମଲମଲିଟା, ବୁଝଲୁ? ଏ, ତୁଇ ତ ମତେ ଫାର୍ଷ୍ଟ ନି କହିଲୁ ରେ, ତୁଇ ଖେନ୍ କହୁଛୁ ବେଲେ ମୁଇଁ ଜାନୁଛେଁ, ଜାନଲୁ ତ? ଚଲ, ତାକେ ଧୁଇମା, ଚଲ। ମା, ହେ ଟୁକେଲ୍ ସାଙ୍ଗେ ଅଛି, ଦେଖ ତ। ହେତ୍କି ଅଲଗା କର୍ମା, ଦୁଇ ଜଣକେ ପୁରା ଅଲଗା କର୍ମା। ଚଲ। ଆରେ ମୋର୍ ସାବୁନ ରେ, ମୁଇଁ ଜାଣା ବି କଲି ରେ, ହେଲେ ତୋର କାଁ ଗଲା ରେ? ମୁଇଁ ଆଉ କାଣା କରିପାରବି ବେ? ବେଶୀ କିଛି କହେବୁ ବୋଇଲେ ତୋତେ ବିହା ହେଇପାରବି। ନା ରେ ଗାଡ଼ସୁଆ, ତୋର ମୁହଁ ଦେଖିଛୁ ରେ, ଯେ ତୁଇ ମତେ ବିହା ହେବୁ ରେ? ନା ରେ, ଦେଖ ତ ରେ ବେବି, କେନ୍ତା କହୁଛେ ରେ, ଇ ଗାଡ଼ସୁଆ ଦେଖ ରେ। ଏ ବା ର ରେ, ନା ବୋ, ତୁଇ ତାକେ ବିହା ହେବି କହୁଛୁ, ଆଉ ମତେ ଦେଖିକିରି ହସୁଥିଲୁ ଯେ। ନାଇଁ ରେ, ଭୁଜି ତ ଯଉଛୁଁ, ହେଲେ କେନ୍ତା ରାନ୍ଧମା ଆଉ କେନ୍ତା ଖାଏମା ରେ? ମୋର୍ ମା ବୁଆ ତ ଛୁଆ ବେଲୁ ମତେ ହଷ୍ଟେଲ ଥି ଦେଇ ଦେଇଥିଲେ। ମୁଇଁ ରାନ୍ଧି ଜାନେନି କି କିଛି ନି। କେନ୍ତା କର୍ମା କହ ତ? ହଇ ରେ, ମୋର୍ ମା ବୁଆ ବି ତ ହଷ୍ଟେଲ ଥି ଦେଇଥିଲେ, ମୁଇଁ ବି କିଛି ନି ଜାନି କେନ୍ତା ରାନ୍ଧସନ୍ ଯେ। ଯେ ଶୁନ୍ ତ, ମୋର୍ ମା ରାନ୍ଧୁଥିଲା ବେଲେ ମୁଇଁ ଡୁଙ୍ଗି ଡୁଙ୍ଗି ଦେଖୁଥିଲି ରେ, ଦିନେ ଚିକେନ ରାନ୍ଧୁଥିଲା ବେଲେ ହେନ୍ତା ରାନ୍ଧମା। ଖାଲି ନୁନ୍ ଲଗେଇ ନି ଜାନେ, ତୁଇ ଟିକେ ଲଗେଇ ଦେବୁ। ନୁନ୍ ର କଥା କହୁଛୁ, ଟିକେ ଲଗେଇ ଦେବୁ, ଚାଟି ଦେବୁ, ଆଉ ଟିକେ ଲଗାବୁ, ଚାଟି ଦେବୁ, ଯଦି ନି ଲାଗ୍ବା କି ନି, ଖୁବ୍ ଟିକେ ଲଗେଇ ଦେବୁ, ବୁଝଲୁ? ହେଲେ ଲାଗିଯିବା, ଭଲ୍ ଲାଗ୍ବା ଶାଗ୍। ନୁନ୍ ଲଗେଇ କି ନି ଜାନେ ପରେ। ଇଟା ସାଙ୍ଗେ ତୁଇ କାଏଁ ବୁଲୁଛୁ ରେ? କିଏ ଜାନିଛି? ଦେଖ ନା, ହାତ ଧରା ଧରି। ଗାଡ଼ସୁଆ ସାଙ୍ଗେ କାଏଁ ବୁଲୁଛୁ କହ ତ? କାଁ ଯେ ଏନ୍ତା ହଉଛ ରେ ଦୁହିଟା? ଇତାର ସାଙ୍ଗେ ବୁଲିଦେଲି ଯେ କାଁ ହେଇଗଲା? କାଣା ହେଇଗଲା? କାଣା ନି ହେଇଛେ ପଚରା। ଇ ଗାଡ଼ସୁଆ ସାଙ୍ଗେ କାଣା ନି ହେଇଛେ ପଚରା। ମତେ ଭଲ୍ ପାଉଥିଲା ରେ, ବୁଝଲୁ? କାଣା ହେଇଛେ? ମତେ ହେଲେ ଭଲ୍ ପାଉଥିଲା ଦୁହି ଜଣ କେ, ନା ଗା? ହଁ ଗା। ବୁଝଲୁ? ଆଉ ତା ସାଙ୍ଗେ କାଁ ହଉଛୁ ତୁଇ? ଲଟର ପଟର। ଇ ତୁମକେ କେନ୍ତା ଲାଗୁଛେ? ମୁଇଁ ତୁଇ ଚୁପ୍ ଥା, ଦେବି ଲାଗତେ ତତେ। କିଏ ଜାନିଛେ, ବହୁତ ହଉଛେ। କାଁ ଯେ ତୁମେ ଦୁହିଟା ଚୁଡ଼େଲ୍ ଲେଖେ ଚିଲ୍ଲଉଛ କହ ତ? ଟିକେ ସଂସ୍କାରୀ ଲେଖେ ରହ। ମୋର୍ ବୟଫ୍ରେଣ୍ଡ ବଢ଼ିଆ ରାନ୍ଧସି ରେ। ହେତାକେ ଫୋନ୍ ମାରବି ରେ, ବତେଇ ଦେବା। ନାଇଁ ରେ, ତୋର୍ ବୟଫ୍ରେଣ୍ଡ କେ ଡାକବି କହୁଛୁ ଯେ, ହେ ଶିକାର ଦୁଇ ଫୁଟି ନି ପଲେଇ ଯିବା କେଁ? ଆଗୋ, ଶିକାର ଦୁଇ ଫୁଟି ପଲେଇ ଯିବା ଯେ ନନୀକେ ବାଧା ହେଇଯାଉଛେ। ଆସିକିରି ରାନ୍ଧି ଦେବା ଯେ କେନ୍ତା ଏ? ସାଙ୍ଗେ ଥାଇ ଭାଗ ଖାଇ। ଖଣେ ଦେଇଦେଲେ କାଁ ହେଇଯିବା? କୋ, ଦୁଇ ଫୁଟି ଖାଇଦେବା ଯେ କାଣା ହେଇଯିବା କହେସି। ତୋର୍ ଭାଗର୍ ଦି ଖଣ୍ଡ ଦେଇଦେବୁ ନା, ମୋର୍ ଭାଗର୍ଟା କାଏଁ ଦେବି? ବେଶୀ ନି କିର୍ଲାନି ତ ମୋର୍ଟା କେ ହେଲେ ଡାକବି ଏଖେନ୍। ହଁ, ଡାକି ପକା, କିଏ ମନା କରୁଛେ କେଁ? ତୋର୍ ଭାଗର୍ଟା ତୁଇ ଦେଇଦେବୁ। ହଁ, ମୋର୍ ଭାଗର୍ଟା ମୁଇଁ ଦେବି। ହଁ, ଶୁନ୍ ତ, ଡାକବୁ ହେଲେ ଡାକ, ମୁଇଁ ବି ଡାକବି, ଲେକିନ୍ କଲଜାଟା ମୋର୍ ଏ, ବୁଝଲୁ? ଆଉ ମୋର୍ ଆଗଦି ଦେଖଲେ ଯେନ୍ତା, ଓଦି ଦେଖଲେ ସେନ୍ତା, ଆଉ ତଲଦି ଦେଖଲେ ବି ହେନ୍ତା। ଦିଶୁଛୁ ବି ହେନ୍ତା। ତୁଇ ଚୁପ୍ ଥା ରେ ଗାଡ଼ସୁଆ। ଦିଶୁଛେ। ସବୁଥି ଖାଲି ମଝିଥି ପଡୁଛେ। କେତେ ଚିରିର୍ ବିଟିର୍ ହଉଛନ୍। ନୂଆଖାଇ ଏ ଯେ ନୂଆଟା ଘିନିକିରି ପିନ୍ଧିଛେଁ। କେନେ ଘିନିଛୁ ରେ? ମୁଇଁ ଦେଇଛେଁ ବେଲେ ତ ପିନ୍ଧିଛୁ ଆଉ। କାଁ କହିଲୁ? ତୁଇ ଦେଇଛୁ? ଘର୍ କାଁ ସମ୍ଭାଳବେ ତୁଇ ଏନ୍ତା ଥି କା, ବୁଝଲୁ? ତୁଇ ମୋର୍ ଘର୍ ବୁଡ଼େଇ ଦେବୁ ତୁଇ ଏନ୍ତା ଥି। ଗ୍ୟାସ୍ ଥି ରାନ୍ଧମା। ନା ଗୋ, ଇ ଚୁହ୍ଲା କେ ଆନଲ ଯେ, ଇଟା ଟାଙ୍କି ଆଉ ସେ ପାଇପ୍ ଟା କାହିଁ ଗଲା? ନା ଗୋ, ହଁ ତ, କାହିଁ ଗଲା ଏଟାର୍? ଖାଲି ଚୁହ୍ଲା କେ ଧରିକିରି ଆନଛନ୍ ଯେ କେନ୍ତା ରାନ୍ଧମା କହ ତ? କାଁ ହେଲା ରେ? ତୁଇ ଫେର୍ କାଏଁ ପୁଟଲୁଛୁ ରେ? ମୋରଟା ବି ତ ଥିଲା ରେ। ଓ, ତୋର୍ ବି ଥିଲା କାଏଁ? ହଁ ରେ। ଫେରେ ଦୁହି ଲୋକ ଆସ ତେନୁ। ଏ, ଆ ଦେ ଭିଆ। ଭାଗ ରେ ଗାଡ଼ସୁଆ, କଲି ଯୁଗର କୃଷ୍ଣ ଲେଖେ ଲାଗୁଥିବା, ସବୁ ଗୋପୀକେ ସଙ୍ଖଲି ପକାବି କହୁଛେ। କେନ୍ତା ଚିଚିଡ଼ି ହଉଛେ ରେ? କେନ୍ତା ଦୁଖାଲା ଏଖେନ୍? ଦୁଖାଲା? ଭଲସେ? ରହ ତ, ଏ, ଆରେ, ଭଲ୍ ନା, ନା, ଗାଡ଼ସୁଆ, ତୁଇ କାଁ ହଉଛୁ ବୋ? ହେଁ? ବୋଲେ ଡାର୍ଲିଂ, ଡାର୍ଲିଂ, ଯା। ଏ ଗାଡ଼ସୁଆ। ଦେଖ ଭାବି ନେ। ତୁଇ ଯା ନ। ଦେଖ ଗଲି। ପଲା ଯା। ପସ୍ତାବୁ। ଭାଗ। ଚଲ ଡାର୍ଲିଂ, ଚଲ, ଚଲ।